ଡାକିଲା, ମା ଟିକେ ଯିବା। ସକାଳୁ ସକାଳୁ ନା ଉଠିଛି ମାମା, ଆଉ ଦେଖୁଥିବେ ଥଣ୍ଡା ବି ଲାଗୁଛେ। ଆଉ ଇନା ସେ ତାର୍ ମାକେ ଖୋଜୁଛେ ସେ। ତ ଇନା ଆମେ ତାର୍ ମା ଟିକେ ଯିମୁ। ଆର୍ ମୁଇଁ ଆର୍ ମାମା, ଓ, ମାମା ଟିକେ, ଇୟା, ମା ଟିକେ ଯିବା। ମା ଟିକେ ଚେନ୍ କରବା। ଏଟା ଯାଉଛୁଁ। ହ୍ୟାଲୋ, ସମସ୍ତଙ୍କୁ ଜୁହାର ମୋର୍ ଆଡ଼ୁ। ମୁଇଁ ବହୁତ ଦିନ ହେଲା ଭିଡ଼ିଓକେ ନାଇଁ ଅପଲୋଡ଼ କରିପାରୁଥିଲି, ସେମିତି କିଛି ମୁଇଁ ଅସୁବିଧାରେ ପଡ଼ିଥିଲି, ତ ସେଇ ଲାଗି ମୁଇଁ ଭିଡ଼ିଓକେ ନାଇଁ ଅପଲୋଡ଼ କରିପାରୁଥିଲି। ଆର୍ ତୁମେ ଜାଣିପାରୁଥିବ ମୋର୍ ଚୁଟି ଦେଖିକରି, ଯେମିତିକି ମୋର୍ ବାପା ଜର୍ ହଉଥିନି, ସେମାନକେ ମୁଇଁ ସାୟଦ ନାଇଁ ଭଲ୍ କରିପାରିଲି, ଆଉ ସେମାନେ ଇନା ଆମର୍ ଗହଳିରେ ନାହାନ୍, ଦେହାନ୍ତ ହେଇଗନେ। ତ ସେଇ ଲାଗି ମୁଇଁ ଭିଡ଼ିଓକେ ନାଇଁ ଅପଲୋଡ଼ କରିପାରୁଥିଲି। ତାଙ୍କର ହଇ ମାନେ ଯେତେ ସବୁ କାମରେ ମୁଇଁ ବ୍ୟସ୍ତ ଥିଲି। ଆର୍ ଏପଟେ ଧାନ୍ ବି ପାଚି ଯାଇଛି, ସେଇ ଦେଇକିନା ମୁଇଁ ଇଆରେ ସମୟ ବି ନାଇଁ ଦେଇପାରତେ, ଆର୍ ମାଇଣ୍ଡ ବି ମୋର୍ ଠିକ୍ ନାଇଁ ଥିଲା ଭିଡ଼ିଓ ବନେଇବାର୍। ତ ଆଜି ମୁଇଁ ଭିଡ଼ିଓ ବନଉଛେଁ। ତ ଆଜିଠୁ ମୁଇଁ କଣ୍ଟିନ୍ୟୁ ଭିଡ଼ିଓଟା ରଖ୍ବି, ଆଉ ତୁମେମାନେ ନିହାତି ସପୋର୍ଟ କରବ। ଆର୍ ମୋର୍ ମା ଜର୍ ହଉଛନ୍ ନି, ଆଉ ସେମାନଙ୍କର ବି ଔଷଧ ଚାଲିଛି। ତ ମୁଇଁ ଭାବିଛୁଁ ଏଇ କାମ ସାରି କରି ମୁଇଁ ବି କାମ କରତେ ପଳେଇବି ବାହାର ଆଡ଼େ। ଦେଖବା କି ହଉଛି ଆଉ ମେଣ୍ଟେନ୍ କରିପାରୁଛୁ ନା ନାଇଁ ଘର ଆଡ଼େ। ତ ଆଜି ଭିଡ଼ିଓ ଏଇଟା ନି, ଆଉ ଆର୍ ଗୁଟେ ଭିଡ଼ିଓରେ ଦେଖାବା, ସେତ୍କି ପର୍ଯ୍ୟନ୍ତ ଜୁହାର।